ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍, ଯାହାର ନାଁ ହେଲା ଲିଲି ଡିଏମ୍ ବ୍ଲଗ୍ସ। ଆଜ୍ ବନାମା ସ୍ୱାଦିଷ୍ଟ ପାଲ ଛତୁ ତରକାରୀ। ତ ଚାଲୁନ୍ ଫ୍ରେଣ୍ଡ, ସ୍ୱାଦିଷ୍ଟ ପାଲ ଛତୁ ତରକାରୀ ଲାଗି କାଁ କାଁ ସାମଗ୍ରୀ ଲାଗ୍ବା, ସେଗୁଡ଼ିକ ଦେଖି ପକାମା। ତ ଦେଖୁନ୍ ଫ୍ରେଣ୍ଡ, ଏଥିର୍ଲାଗି ଲାଗ୍ବା ପୁଆଲ ଛତି ବା ପାଲ ଛତୁ, ଟମାଟର, ଆଲୁ, ପିଆଜ, ଅଦା ଲହେସୁନ୍ ପେଷ୍ଟ, ଡାଲଚିନି ଆଉ ମସଲା। ମସଲାରେ ଫ୍ରେଣ୍ଡ, ମୁଇଁ ଦେଇଛେଁ ଜିରା, ଧନିଆ, ଲେସୁନ୍ ଆଉ ଶୁଖା ମର୍ଚିକେ ପେଷ୍ଟ କରିଦେଇଛେଁ। ତ ଚାଲୁନ୍ ଫ୍ରେଣ୍ଡ, ବନାମା ଛତି ତରକାରୀ। ଦେଖୁନ୍ ଫ୍ରେଣ୍ଡ, ଏଟା ମୁଇଁ କରେଇ ବସେଇଦେଲିନ। କରେଇ ଆମର୍ ଗରମ ହେଇଗଲା, ଏଥି ଦେମା ସୁର୍ଷୋ ତେଲ୍। ଦେଖୁନ୍ ଫ୍ରେଣ୍ଡ, ସୁର୍ଷୋ ତେଲ୍ ଆମର୍ ଏଟା ଗରମ ହେଇଗଲା, ଏଥି ଦେମା ଡାଲଚିନି। ଡାଲଚିନି ଦେଇକରି ଫ୍ରେଣ୍ଡ, ଏଥି ଅଦା ଲେସୁନ୍ର ପେଷ୍ଟ ଦେଇଦେମା, ବା ଆପଣମାନେ ଅଦା ଲେସୁନ୍କେ ଡେମି କରି ଦେଇଦେବେ। ଦେଖୁନ୍ ଫ୍ରେଣ୍ଡ, ଏଟାକେ ଦେଇକରି ଭଲସେ ମିକ୍ସ କରିଦେମା। ଏଟାକେ ଭଲସେ ମୁଇଁ ମିକ୍ସ କରିଦଉଛେଁ। ଏଟା ଆମର୍ ଗୋଲ୍ଡେନ୍ କଲର୍ ହେଇଗଲେ ଫ୍ରେଣ୍ଡ, ଏଥି ଦେମା ଆମେ ପିଆଜ୍। ଦେଖୁନ୍ ଫ୍ରେଣ୍ଡ, ଆମର୍ ଏଟା ଗୋଲ୍ଡେନ୍ କଲର୍ ହେଇଗଲାନ। ଏଖେନ୍ ଏଥି ଦେମା ଆମେ ପିଆଜ୍। ଦେଖୁନ୍ ଫ୍ରେଣ୍ଡ, ପିଆଜ୍ ଦେଇକରି ଫ୍ରେଣ୍ଡ, ଏଟା ମୁଇଁ ମିକ୍ସ କରିଦେବି 5 ମିନିଟ୍। 5 ମିନିଟ୍ ପରେ ଦେଖୁନ୍ ଫ୍ରେଣ୍ଡ, ଆମର୍ ପିଆଜ୍ ଏଟା ଟିକେ ସିଝିଗଲାନ। ଏଖେନ୍ ଏଥି ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଦେଖୁନ୍ ଫ୍ରେଣ୍ଡ, ଆମର୍ ପିଆଜ୍ ଥି ଏଖେନ୍ ମୁଇଁ ନୁନ୍ ଦେଇଦେଲିନ। ନୁନ୍ ଦେଇ ସାରିଲା ପରେ ଫ୍ରେଣ୍ଡ, ଏଟା ଭଲସେ ମିକ୍ସ କରିଦେମା, ଯେନ୍ଟାକି ପିଆଜ୍ ଆମର୍ ଜଲ୍ଦି ସଫ୍ଟ ହେଇଯିବା। ଦେଖୁନ୍ ଫ୍ରେଣ୍ଡ, ନୁନ୍ ଦେଇକରି ଏଟା ମିକ୍ସ କରିଦେଲି 5 ମିନିଟ୍। 5 ମିନିଟ୍ ପରେ ଫ୍ରେଣ୍ଡ, ଏଟା ଆମର୍ ପିଆଜ୍ ରେଡ଼ି ହେଇଗଲାନ। ଏଖେନ୍ ଏଥି ଦେମା ଆମେ କାଶ୍ମୀରୀ କଲର୍। କାଶ୍ମୀରୀ କଲର୍ ଦେଇକରି ଫ୍ରେଣ୍ଡ, ଏଟା ଭଲସେ ମିକ୍ସ କରିଦେମା। ଦେଖୁନ୍ ଫ୍ରେଣ୍ଡ, ଆମର୍ ପିଆଜଟା କେତେ ସୁନ୍ଦର ଦିଶୁଛେ। ଏଥି ଏଖେନ୍ ଦେମା ଆମେ ବାଟି କରି ରଖିଥିବା ମସଲା, ଯେନ୍ଟାକି ଥିଲା ଆମର୍ ଜିରା, ଧନିଆ, ଲେସୁନ୍ ଆଉ ଶୁଖା ମର୍ଚିର ପେଷ୍ଟ। ଦେଖୁନ୍ ଫ୍ରେଣ୍ଡ, ଏଟା ଭଲସେ ଏଖେନ୍ ପିଆଜ୍ ଥି ମିଶେଇଦେମା। ପିଆଜ୍ ଥି ମିଶିଗଲାନ ଆମର୍ ଗୁଟା ମସଲା। ଏଥି ଦେଇଦେମା ଏଖେନ୍ ହଲ୍ଦି। ହଲ୍ଦି ଦେଇକରି ଫ୍ରେଣ୍ଡ, ଏଟାକେ ଭଲସେ ମିଶେଇଦେମା। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ଗୁଟା ମସଲାର ଯେନ୍ ପେଷ୍ଟ ଦେଇଥାଁ, ଏଟା ରେଡ଼ି ହେଇଗଲାନ। ଏଥି ଦେଇଦେମା ଏଖେନ୍ ମିଟ୍ ମସଲା, ଯେନ୍ଟାକି ଆମେ ପାଏନ୍ ଥି ଟିକେ ମିକ୍ସ କରି କରି ରଖିଥିଲା। ଦେଖୁନ୍ ଫ୍ରେଣ୍ଡ, ଆମର୍ ମସଲା ଏଟା ସବୁ ଦେଇ ସରଲାନ। ଏଟା ଆମର୍ ମସଲା, ଆମର୍ ଗ୍ରେଭି ରେଡ଼ି ହଉଛେ। ଦେଖୁନ୍ ଫ୍ରେଣ୍ଡ, ଆମର୍ ଗ୍ରେଭି ବହୁତ ହି ସୁନ୍ଦର ଦିଶୁଛେ। ଏଟା ଭଲସେ ମିକ୍ସ କରିଦେମା। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ମସଲା ରେଡ଼ି, ଗ୍ରେଭି ହେଇଗଲାନ। ଏଥି ଦେମା ଟମାଟର। ଟମାଟର ଦେଇକରି ଫ୍ରେଣ୍ଡ, ଏଟାକେ 5 ମିନିଟ୍ ସିଝିବାର୍କେ ଦେମା। ଦେଖୁନ୍ ଫ୍ରେଣ୍ଡ, ଏଟା 5 ମିନିଟ୍ ପରେ ଆମର୍ ଟମାଟର ସିଝିଗଲାନ। ଏଟା ଗ୍ରେଭିରେ ଭଲସେ ମିକ୍ସ ହେଇଗଲାନ ଟମାଟରଟା। ଟମାଟରଟା ମିକ୍ସ ହେଇଗଲା ପରେ ଫ୍ରେଣ୍ଡ, ଏଥି ଦେମା ଏଖେନ୍ ଯେନ୍ ସିଝେଇ କରି ରଖିଥିବା ଆଲୁଟାକେ ଏଖେନ୍ ଏଥି ଦେମା। ଦେଖୁନ୍ ଫ୍ରେଣ୍ଡ, ଆଲୁ ଦେଇକରି ଫ୍ରେଣ୍ଡ, ଏଟାକେ ଭଲସେ ମିଶେଇଦେମା। ମିଶେଇ କରି ଫ୍ରେଣ୍ଡ, ଏଥି ପାଏନ୍ ଦେମା। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ଗ୍ରେଭି କେତେ ସୁନ୍ଦର ଦିଶୁଛେ। ଦେଖୁନ୍ ଫ୍ରେଣ୍ଡ, ଟିକେ ପାଏନ୍ ଦେଇକରି ଏଟାକେ ଭଲସେ ମିଶେଇଦେମା। ଆମର୍ ଗ୍ରେଭିଟା ଫ୍ରେଣ୍ଡ, ଦେଖୁନ୍ କେତେ ସୁନ୍ଦର ୟମି ଲାଗୁଛେ। ଦେଖୁନ୍ ଫ୍ରେଣ୍ଡ, ଆମର୍ ଏଟା ଗ୍ରେଭି ଟିକେ ଫୁଟି ଆସ୍ଲାନ, ଏଥି ଦେଇଦେମା ଏଖେନ୍ ପାଲ ଛତୁ। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ଗ୍ରେଭି ଥି ଦେଇଦେଲାନ ଏଟା ପୁଆଲ୍ ଛତି। ପୁଆଲ୍ ଛତି ଦେଇକରି ଫ୍ରେଣ୍ଡ, ଏଟା ଭଲସେ ତାକେ ମିଶେଇଦେମା। ଦେଖୁନ୍ ଫେନ୍, ଗ୍ରେଭିଥି ପୁଆଲ୍ ଛତି ଦେଇ ସାରିଲା ପରେ କେତେ ହି ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍ ଫେନ୍, ଏଟା ଭଲସେ ମିଶେଇ ଦେଲା ପରେ 5 ମିନିଟ୍ ସିଝବାର୍କେ ଦେମା। ପୁରା ଫୁଟୁଛେ ମସ୍ତ। ଏଟା ଆମର୍ ପୁଆଲ୍ ଛତି। ଆଉ ଟିକେ ପରେ ଏଟା ରେଡି ହେଇଯିବା, ତାପରେ ଖାଏମା ଟେଷ୍ଟି ଛତି, ପୁଆଲ୍ ଛତି। ଏଟା ଆମର୍ ପୁଆଲ୍ ଛତି ଏଟା ରେଡି ହେଇ ଆସୁଛେ ଫ୍ରେଣ୍ଡ। ଏଥି ଆମେ ଦେଇଦେମା ପାଏନ୍। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ଗ୍ରେଭିଥି ଟିକେ ପାଏନ୍ ଦେଇଦେଲା ଆଉ ଭଲସେ ଏଟାକେ ମିକ୍ସ କରିଦେମା, ମିଶେଇଦେମା ଫ୍ରେଣ୍ଡ। ଏଟାକେ ଟିକେ ସିଝବାର୍କେ ଦେମା 5 ମିନିଟ୍। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ 5 ମିନିଟ୍ ପରେ ଏଥି ଆଉ ଟିକେ ବାର ପାଏନ୍ ଦେଇଦେମା। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ପୁଆଲ୍ ଛତି ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ପୁଆଲ୍ ଛତି ଫୁଟିଗଲାନ। ଦେଖୁନ୍ ଫ୍ରେଣ୍ଡ, ଏଟା ଭଲସେ ପୁରା ସିଝିଗଲାନ। ଦେଖୁନ୍, ଏଟା ହେଇଗଲା ଫ୍ରେଣ୍ଡ ଆମର୍ ପୁଆଲ୍ ଛତି। ପୁଆଲ୍ ଛତିକେ ଏଟା ଆମେ ଝୋଲ୍ କରିଛୁଁ ଫ୍ରେଣ୍ଡ। ଆପଣମାନେ ଚାହିଁଲେ ଏଟାକେ ଶୁଖା କରି ଖାଇପାରବେ। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ପୁଆଲ୍ ଛତି ହେଇଗଲା। ଏଟାକେ ଗୁଟେ ଜାଗାତେ ମୁଇଁ ବାହାର କରିଦେଲି। ଦେଖୁନ୍ ଫ୍ରେଣ୍ଡ, ଏଟା ବହୁତ ହି ୟମି ଦିଶୁଛେ। ତ ଫ୍ରେଣ୍ଡ, ଏଟା ଆମର୍ ରେଡି ହେଇଗଲା ସ୍ୱାଦିଷ୍ଟ ପାଲ ଛତୁ ତରକାରୀ। ଯଦି ରେସିପିଟା ଆପଣମାନଙ୍କୁ ଭଲ୍ ଲାଗିଛେ ଫ୍ରେଣ୍ଡ, ତ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଆଉ ସେୟାର କରିବେ। Thank you friends.